ପଶ୍ଚିମ ଓଡ଼ିଶାର ଗୁଟେ ଅମୂଲ୍ୟ ରତ୍ନ, ଯେନେ କି ଶ୍ରଦ୍ଧା ଆର୍ ଭକ୍ତି ମିଶି ଯାଏସି, ସେଟା ହଉଛେ ଓଡ଼ିଶାର ମହାନ ଶକ୍ତିପୀଠ ସମଲେଇ ମାଙ୍କର ମନ୍ଦିର। ସମଲେଇ ମନ୍ଦିରର ଇତିହାସ ବହୁତ ପ୍ରାଚୀନ। ତ ଚାଲୁନ୍ ଷ୍ଟାର୍ଟ କର୍ମା ସମଲେଇ ମନ୍ଦିରର ପୁରା ଫୁଲ୍ ଡିଟେଲ। ଚାଲୁନ୍ ଷ୍ଟାର୍ଟ କର୍ମା। ଲୋକମାନେ କହେସନ୍ ପଶ୍ଚିମ ଓଡ଼ିଶାର ସମଲେଇ ମନ୍ଦିର ସମ୍ବଲପୁରର ଚୌହାନ ବଂଶର ରାଜା ବଳରାମ ଦେବ 1600 ଶତାବ୍ଦୀରେ ନିର୍ମାଣ କରିଥିଲେ। ତ ଆପଣମାନକେ ମୁଇଁ ଗୁଟେ ଷ୍ଟୋରି ହିସାବେ କହୁଛେଁ, ଯେନ୍ତା ଆପଣମାନେ ବୁଝିପାରବେ। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆପଣମାନେ, ଯେନ୍ତା କି ବୁଝିପାରବେ, ଆପଣମାନଙ୍କର ଭିତରେ ଯେନ୍ତା କ୍ୱେଶ୍ଚିନ୍ ନାଇଁ ଥାଏ କି କାଁ ହେଲା, ଏନ୍ତା ହେଲା। ତ ଭିଡିଓକେ ଲାଷ୍ଟ ତକ୍ ଦେଖ, ଯେନ୍ତା ପୁରା ଫୁଲ୍ ଡିଟେଲ୍ସ ବୁଝିପାରବେ। 1600 ଶତାବ୍ଦୀର ମଧ୍ୟଭାଗେ ଯେତେବେଲେ ପାଟନା ରାଜ୍ୟ ବିଭାଜନ ହେଇଥିଲା, ବଳରାମ ଦେବ ସେତେବେଲେ ଧୁର୍ମା ପ୍ରଦେଶ ବୋଲିକିନା ଗୁଟେ ଗାଁକେ ନିଜର ଅଧିକାର ଭାବେ ଗ୍ରହଣ କରିଥିଲେ। ଦିନେ କାଣା ହେଇଛେ, ସମ୍ବଲପୁର ମହାନଦୀର ଆର ପାର୍ଶ୍ୱରେ ଚନ୍ଦ୍ରପୁର ବୋଲିକିନା ଗୁଟେ ଗାଁଟେ ଅଛେ। ସେ ଗାଁକେ ବଳରାମ ଦେବ ଶିକାର କରବାର୍ ଲାଗି ଯାଇଥିଲେ। ଶିକାର କରବାର୍ ସମୟରେ କାଣା ହେଇଛେ, ତାଙ୍କର ସାଙ୍ଗେ ସେତେବେଲେ କୁକୁର ମାନେ ବି ଥିଲେ। କୁକୁର ମାନେ ଯେନ୍ ରାଜା ମାନେ ରଖସନ୍, ତାଙ୍କର ସାଙ୍ଗେ ଗୁଟେ ଗୁଟେ କୁକୁର ୟା ଘୋଡ଼ା ମାନେ ଗୁଟେ ଗୁଟେ ରଖିଥିସନ୍। ସେ ବଳରାମ ଦେବ କାଣା କରସନ୍, ତାଙ୍କର ସାଙ୍ଗେ ଗୁଟେ ଗୁଟେ କୁକୁର ନେଇକିନା ଯାଇସନ୍। ସେ କୁକୁର ମାନକେ ଯେନ୍ ଖରଗୋଶ ମାନେ ସେ କୁକୁର ମାନକେ ଦେଖିକିନା ପଲଉଛନ୍। ଖରଗୋଶ ମାନେ କୁକୁରକେ ଦେଖିକିନା ପଲଉଛନ୍, ସେଟା ଦେଖି ପକେଇଛନ୍ ବଳରାମ ଦେବ। ପୌରାଣିକ କଥାନେ କୁହାଯାଏସି ଯେ ବଳରାମ ଦେବ ସେଦିନ ରାତି ସମଲେଇ ମା'କେ ଦର୍ଶନ କରିଥିଲେ ସପନରେ ଦର୍ଶନ କରିଥିଲେ। ସମଲେଇ ମା'କେ ସେଦିନ ରାତି ସପନରେ ଦର୍ଶନ କରିଥିଲେ। ଆର୍ କାଣା ସେ ସମଲେଇ ମା ପୂଜା କରବାର୍ ଲାଗି ବା ସେମେଲ ଗଛରେ ପୂଜା କରୁଥିବା ଲାଗି ସେତେବେଲେ ସମ୍ବଲପୁରର ନାଁ ସେମେଲପୁର ଥିଲା। ଆର୍ ଯେତେବେଲେ ବଳରାମ ଦେବ ସମଲେଇ ମନ୍ଦିର ସମ୍ବଲପୁରରେ ନିର୍ମାଣ କରିଥିଲେ, ସେତେବେଲେ ସେମେଲପୁରରୁ ସମ୍ବଲପୁର ନାଁ ପରିବର୍ତ୍ତନ ହେଇଥିଲା। ଆପଣମାନେ ଜାନଲେ ଯେ କେନେ ନାଁ ପରିବର୍ତ୍ତନ ହେଇଥିଲା। ତ ଭିଡିଓ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବେଲେ, ଆଉ ଆପଣମାନକେ କେନ୍ ଟାଇପର ଭିଡିଓ ଦରକାର, ସେଟା ଯଦି କହିବେ, ଯେନ୍ତା କି ନେକ୍ସଟ ଟାଇମ୍ ସେ ଟପିକରେ ଭିଡିଓ ବନାବା ପାଇଁ ଆମେ ଚେଷ୍ଟା କରବୁ।